ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ। ଇଟା ଆମେ ପହଞ୍ଚି ଗଲୁ 3 ନମ୍ବର୍ ଦିନେ ତେଲିପାଲିକେ ଯାତ୍ରା ଦେଖି। ତ ଫାଇନାଲି ଇଟା ଆମେ ଇନକେ ପହଞ୍ଚିଥିଲୁ ଆଉ ମୁଇଁ ଟିକେ ଭିଡିଓ ଫିଡିଓ ବନଉଥିଲି। ଆଉ ଯେନୁ ଆମେ ଠିଆ ହେଇଥିଲୁ, ଆମର୍ ସାମ୍ନେ ହିଁ ଇଟା ପାରାୟଣ ହଲ୍‌ରେ ପାରାୟଣ କରାଯାଉଥିଲା। ତେଥିରୁ ଆମେ ଭିତରକେ ଯେନ୍ତା ଗଲୁ କି ଇଟା ମୋର୍ ଭାଇକେ ଭେଟିଲୁ, ଇଆଡ଼େ ମାମୁଁ ସମସ୍ତେ ମାଉସୀ ମାନେ ବି ଇଟା ଘିନା ବିକା କରୁଛନ୍। ଆଉ କେନ୍ତା ଦେଖୁଛେ ବୋଲି ମୁଇଁ ଇଟା ତାର୍ ଭିଡିଓ ବନଉଥିଲି, ମାନେ କ୍ୟାମେରାକେ ଆଁ କରି କରି ଦେଖୁଥିଲା, ପୁରା ଗୋଲୁ ମୋଲୁଟା କିନି ବେଲା କିନି, ଯେନ୍ତା ଦେଖଲେ ବି ପୁରା ଡରି ମରବ, ଦେଖ କେନ୍ତା ଦେଖୁଛେ ଯେ। ଆଉ ଇଟା ହଉଛେ ଆମର୍ ସରିତା ମାଉସୀର ତାର୍ ବେଟା। ଆଉ ଫେର୍ ଗଲୁ ଆମେ ଭିତର୍ ଆଡ଼କେ। ଆଉ ଦେଖି ପାରୁଥିବେ, ଭିଡ଼୍ ତ ଏଜ୍ ଧରିଛେ, ଆଉ ଟିକେ ଜମକ୍ ବାଗିର୍ ଲାଗୁଛେ, କାଏଁ ଯେ କି ପହେଲା ଦିନେ ତ କେଥିନି ଖାଲି ଥିଲେ, ଇଟା 3 ନମ୍ବର୍ ଦିନେ ବନେ ଟିକେ ଜମକ୍ ଲାଗୁଛେ। ଆଉ ମୁଇଁ ଫ୍ରି ଥିଲି, ସେଥିର୍ଲାଗି ମୁଇଁ ବି ପଲେଇ ଆସ୍ଲି। ଆଉ ଇଟା ଆମେ ଆସ୍ଲୁ ଗୁଟେ ଗୁପଚୁପ୍ ଷ୍ଟଲ୍‌କେ, ସେନୁ ଖାଇକିନା ଯେନ୍ତା ବାହାରଲୁ, ଦେଖଲୁ ଆମେ ରଞ୍ଜିତ୍ ଦାଦାକେ, ତାକର୍ କବି ସମ୍ମିଳନୀ ଷ୍ଟାର୍ଟ ହେବା, ସେଥିର୍ଲାଗି ରଞ୍ଜିତ୍ ଦାଦା ବି ପହଞ୍ଚି ଆସ୍ଲେନ। କାଣା, କାଣା? ଏ, କାହାର ସାଙ୍ଗେ ଆଇଲୁ? ଭଲସେ କହ, ଭଲସେ କହ। କାହାର ସାଙ୍ଗେ ଆଇଲୁ? ସୋ ଭିତରେ ଇଟା ବୁଲୁଥିଲା ବେଲକେ ଆମେ ଜିତୁ ଭାଇ ସାଙ୍ଗେ ଇଟା ଭେଟ୍ ହେଲୁ, ଆଉ ଏକଲା ଆଇଥିଲା ନାନା ସାଙ୍ଗେ, ତ ଇଟା ତାର୍ ସାଙ୍ଗେ କଥାବାର୍ତ୍ତା ହଉଥିଲୁ, ତ ମତେ ବିଝଉଥିଲା ଆରୁ ହସୁଥିଲା। ତ ଯିମା ଇହାଦେ ଭିତର୍ ଆଡ଼କେ ଆଇସ୍କ୍ରିମ୍ ଗୁଟେ ଖାଇକିନା। ଇଟା ଆମେ ଆଇସ୍କ୍ରିମ୍ ଷ୍ଟଲ୍‌ରେ ଆଇସ୍କ୍ରିମ୍ ଖାଇଲୁ। ତାରପରେ ଆସିଥିଲେ ନ ଆମର୍ ମହାରାଜ ଆର୍ ଷ୍ଟାର୍ଟ ହେଇଥିଲା ନ ରାବଣ ଦରବାର୍ ହେଲା। ତ ଭିଡ଼୍ ଆପଣମାନେ ଦେଖିପାରବେ କେତେ ଅଛନ୍। ମୀନା ବଜାର ଆଡ଼େ ବେଶୀ ଟିକେ ଭିଡ଼୍ ଅଛନ୍। ଆଉ ପହେଲା ଦିନେ ତ ହେତେ ବି ମୀନା ବଜାର ନାଇଁ ଆସିଥାଇ, 3 ନମ୍ବର୍ ଦିନେ ବହୁତ ସାରା ଆସିଥିଲାନ। ଆଉ ଇଟା ସାମ୍ନାକେ ଗଲୁ ଆରୁ ଆମେ ବସିଥିଲୁ ପୁରା ସବକରନୁ ଆଘୁ। ଆଉ ଜିତୁ ଇଟା ଡାନ୍ସ କରୁଥିଲା, ତ ମୁଇଁ ତାର୍ ଭିଡିଓ ବନଉଥିଲି। ଆଘାତ କରନ୍ତି ସୂର୍ଯ୍ୟ ଚନ୍ଦ୍ର। ଯେଉଁ ଲଙ୍କେଶ୍ୱରର ଇଚ୍ଛା ନ ହେଲେ ଗଛରେ ପତ୍ର ମଧ୍ୟ ହଲେ ନାହିଁ ମହାମନ୍ତ୍ରୀ। ବୀର ନବଦର୍ଶନୀ, ବୀର ଲଙ୍କେଶ୍ୱର ମୁହିଁ ଲଙ୍କାଗତ କରି। ଆଜି ମହାରାଜାଙ୍କର ଆଦେଶ କ୍ରମେ ଏଇ ଲଙ୍କା ନଗରୀର ଏଇ ସୌନ୍ଦର୍ଯ୍ୟମଣ୍ଡିତ ରଙ୍ଗମଞ୍ଚରେ ଉପସ୍ଥିତ ଅଛନ୍ତି ଆମ ଏଇ ଅଞ୍ଚଳର ଗଣ୍ୟମାନ୍ୟ ହାସ୍ୟ ଏବଂ ବ୍ୟଙ୍ଗ କବି। ତା ପୂର୍ବରୁ ଏଠାରେ ଉପସ୍ଥିତ ଥିବା ସମସ୍ତ ଦର୍ଶକ ଦର୍ଶିକା, ଗଣ୍ୟମାନ୍ୟ ବ୍ୟକ୍ତି ତଥା ମାତୃମଣ୍ଡଳୀ, ସମସ୍ତଙ୍କୁ ମୋର ପ୍ରଣାମ ତଥା ନମସ୍କାର ସହିତ ଆଜି ଶୁଭ ଯାତ୍ରାର ଶୁଭ ଅଭିନନ୍ଦନ। ଏଇ ମଞ୍ଚ ଉପରକୁ ମୁଁ ଆହ୍ୱାନ କରିବି ଆମ ଗହଣରେ ଉପସ୍ଥିତ ଥିବା ବ୍ୟଙ୍ଗ ଏବଂ ହାସ୍ୟରସାତ୍ମକ କବି। ମନୁଷ୍ୟ ଜନମ ପାଇଛୁ ଆମେ, କେଡ଼େ ଫାଇଦା ଆମର ସତ୍ ନିଜ ସଂସାର ଭିତରେ। ଦୁନିଆ ଚଲୁଛେ କିଏ ପର ଆରୁ କିଏ ନିଜର। କଳା ସଂସ୍କୃତିର ଗାଁ କାଏଁସି କେ ଜାନିଛ, ନାଟ କୀର୍ତ୍ତନ କରି ରଖିଛନ୍ ନା। ଆଜକା ଆମେ ଯାହାକେ ଡାକିଛୁ, ଆସିଛନ୍ ଆମର ଗାଁ। ମନୁଷ୍ୟ ଜନମଟି ଚାରିଟା ଅବସ୍ଥା, ତାର ଭିତରେ ଗୁଟେ କୈଶୋର। ଦେଖୁ ଦେଖୁ ଭାଇ ଜୀବନ ଜଞ୍ଜାଲ, ସବୁକେ ବୋଲୁଛୁ ମୋର। ଆଜ୍ ଆମେ ପାଇଛୁ ଏନ୍ତା ଝନେକେ, କବି ଭିତରେ କରବ ସୋର, ସେ ତ ଆର୍ କିହେ ନାଇଁ ସେ, ହାସ୍ୟ ବ୍ୟଙ୍ଗ କବି ଶ୍ରୀମାନ କିଶୋର, ଶ୍ରୀମାନ କିଶୋର। ସ୍ୱାଗତ କରୁଛୁ ଆଜ୍ଞାକୁ ଆମେ, ଶୁଣାବେ ଆମକୁ କବିତା। ସ୍ୱାଗତ କରୁଛୁ ଆଜ୍ଞାକୁ ଆମେ, ଶୁଣାବେ ଆମକୁ କବିତା। ହସି ହସି ଗଡ଼ଗଡ଼ି ଯିବ, ସବୁବେଳେ କରୁଥିବ ସୁରତା, ସବୁବେଳେ କରୁଥିବ ସୁରତା, ସବୁବେଳେ କରୁଥିବ ସୁରତା। ହାସ୍ୟ ବ୍ୟଙ୍ଗ କବି ଶ୍ରୀମାନ କିଶୋର ଚନ୍ଦ୍ର ସାହୁ, ତାଙ୍କୁ ସମ୍ମାନିତ କରିବା ପାଇଁ ମୁଁ ଆମ ଯାତ୍ରା କମିଟିର ସଭ୍ୟ ଶ୍ରୀମାନ ଦାଶରଥି ସାହୁଙ୍କୁ ଆମନ୍ତ୍ରଣ କରୁଛି ମଞ୍ଚ ଉପରକୁ। ପୁଷ୍ପମାଲ୍ୟ ଏବଂ ଉପଢୌକନ ଦେଇ ତାଙ୍କୁ ସମ୍ବର୍ଦ୍ଧନା ଜ୍ଞାପନ କରିବି। ମାର୍ ତଲେ ଶରଣ ପଶି କରୁଛେଁ ମୁଇଁ ଅର୍ଦ୍ଦଲି। ଗାଁ ମାଁ ତଥା ଏରିଆ ଯାକର ସବକୁ ଗୁହାରି କରୁଛେଁ, ସବେ ଦିଅ ଜୋରସେ ହରିବୋଲ ସାଙ୍ଗେ ହୁଲାହୁଲି। ଆଜ୍ ଆମେ ଯାହାକେ ପାଇଛୁଁ, ଡାକମା ଆସ ତାହାକୁ, ହସେଇ ରସେଇ କରି ହଜେଇ ଦେବେ କବିତା ଶୁଣେଇ ଆମକୁ। ପୁରାଣର ସେ ଇନ୍ଦ୍ରଜିତ ନାଇଁ ସେ, କି ଇତିହାସର ସେ ନାଇଁ ସେ ରଞ୍ଜିତ। ପୁରାଣର ସେ ଇନ୍ଦ୍ରଜିତ ନାଇଁ ସେ, କି ଇତିହାସର ସେ ନାଇଁ ସେ ରଞ୍ଜିତ। ମାଛିମୁରାରେ ଗୀତି କବିତା ସମକିରର ଜଣାଶୁଣା, ସେ ଆଉ କିଏ ନାଇଁ ସେ, ସେ ଅନ୍ ରଞ୍ଜିତ। ସ୍ୱାଗତ କରୁଛେଁ ରଞ୍ଜିତ ପଧାନକୁ, ଶୁନବାର ଲାଗି ତାକର କବିତା। ସ୍ୱାଗତ କରୁଛେଁ ରଞ୍ଜିତ ପଧାନକୁ, ଶୁନବାର ଲାଗି ତାକର କବିତା। କବିତା ଶୁନାବେ, ଗୀତ ବି ଗାଇବେ, ହସି ହସି ହେବ ଅଥା, ହସି ହସି ହେବ ଅଥା। ସ୍ୱାଗତ କରୁଛୁ ଶ୍ରୀମାନ ରଞ୍ଜିତ ପଧାନକୁ। ତାଙ୍କୁ ସମ୍ବର୍ଦ୍ଧନା ଜ୍ଞାପନ କରିବା ପାଇଁ ଦାଶରଥି ସାହୁଙ୍କୁ ଆମନ୍ତ୍ରଣ କରୁଛି। ପୁଷ୍ପମାଲ୍ୟ ଏବଂ ଉପଢୌକନ ଦେଇ ସମ୍ବର୍ଦ୍ଧନା କରିବେ। କିଏ ପାଞ୍ଚଟା, କିଏ ଆଠଟା ତ ମନା ଦେଇଛନ୍। ମାଲିକ thank you, thank you ବୋଲତେ ଗଲା ଶଙ୍କର ନିକେ। ଶେଷକେ ଦେଖିଲା ବେଲେ ଶେଷର କୁକୁରା ଗୁଟେ ନ ଖାଲି ଅଣ୍ଡା ଦେଇଛେ। ମାଲିକ ତାକେ ନନସେନ୍ସ ପାଇଲା। ସଭେ ଚାରଟା ପାଞ୍ଚଟା ଅଣ୍ଡା ଦେଲେ, ତୁଇ ଖାଲି ଗୁଟେ ଅଣ୍ଡା ଦେଇଛୁ, ନନସେନ୍ସ ପାଇଲା। ସେ କୁକୁରା ମାଲିକକେ ଚୋପ୍ ପାଇଲା। କାହାକେ ନନସେନ୍ସ ବୋଲୁଛ ହୋ ପାଇଲା। ମୁଇଁ ପରେ ଗଞ୍ଜା କୁକୁରା ହୋ ପାଇଲା। ମୁଇଁ ଗଞ୍ଜା କୁକୁରା, ମୋର୍ ଅଣ୍ଡା ଦେବାର ନିୟମ ନାଇଁ ପାଇଲା। ତଥାପି ବୋଲେ ମାଲିକର କଥା ନାଇଁ କାଟିକରି, ପ୍ରାୟ ସପ୍ତାହ ଚେଷ୍ଟା କରିକରି ପହପନି ଅଣ୍ଡାଟେ ଦେଇଛେ, ମତେ thank you ବୋଲବାର କଥା, ମତେ କାଣା ନନସେନ୍ସ ବୋଲୁଛ ହୋ ପାଇଲା। ହେନ୍ତା ବିଚାର ଗୋଟେ ଗଞ୍ଜା କୁକୁରା କବି, ଗୁଟେ ଖାଲି କବିତା ଅଣ୍ଡା ଦେଇ ପାରସନ୍। ଆପଣମାନେ ସେଟା ଅମଲେଟ୍ ବନେଇକରି ଖାଇ ପାରବେ। ମତୁଆଲ ମାନେ ପୋଚ୍ ବନେଇକରି ଖାଇ ପାରବେ। ଛୁଆମାନେ କଞ୍ଚା କେଲେ ନେଲେ କମ୍ପ୍ଲେନ୍ ନାଇନ। ଆଜ୍ ଏହାକୁ ଆମେ ଅନୁରୋଧ କରୁଛୁଁ ଯେ ଯେହେତୁ ମହାରାଜଙ୍କର ଦରବାର ହେ, ଗୁଟେ କବିତାର ଅଣ୍ଡା ଦେଲେ ମହାରାଜ ଖରାପ ଭାବି ପାରନ୍, ଚାର ପାଞ୍ଚଟା କବିତାର ଅଣ୍ଡା ଦେବେ ବୋଲି ମୁଇଁ ଅନୁରୋଧ କରୁଛେଁ। ରଞ୍ଜିତ ପ୍ରଧାନକେ ସ୍ୱାଗତ କର୍ମା, ତାଲି ମାରିକରି। ମୋରଟା ମୁଇଁ ରହିଲି, ଧନ୍ୟବାଦ। ଯାହା ବି ହଉ, ଧନ୍ୟବାଦ। ମହାରାଜଙ୍କର ଜୟ ହଉ। ଯେତ୍କି ଦର୍ଶକ ଅଛନ୍, ବଡ଼ ବଡ଼ଖା ଜ୍ଞାନୀ ଗୁଣୀ, ସମସ୍ତଙ୍କୁ ମୁଇଁ ମୁଡ଼ିଆ ମାରୁଛେଁ। ପହଲା ମା ମାନେ ଅଛନ୍, ମା ମାନକୁ ପଦେ କହେମି। ଆରେ ମା ମାଉସୀ ମାନକୁ ମୁଇଁ କରୁଛେଁ ଅର୍ଦ୍ଦଲି, ମା ସମଲେଇ ନାମେ ଗୋ ଦିଅ ହୁଳହୁଳି। ସେ ମା ମାନକୁ ମୁଡ଼ିଆ ହେ, ହୁଲୁହୁଲି ହଉଛେ ଆମର ପବିତ୍ର ଶବ୍ଦ। ତାରପରେ ଭେଇ ଦଦା କକା ବବା ଅଛନ୍, ଇମାନେ କାଁ ବୋଲୁଥିବେ, ନାଇଁ ମାଛିମୁରାର ରଞ୍ଜିତ ପ୍ରଧାନ ବୋଲି କବିଟେ ହେଇଥିଲା ବୋ, ଯେ ଖାଲି ଆମର ଛୁଆର ମାକେ ହୁଲୁହୁଲି ଦେବେ, ଆମକୁ କିଛି ନାଇଁ କହେଲା ବୋ। ହେଥିର୍ ଲାଗି ତମକୁ ବି ପଦେ କହେମି, ଆରେ ଭେଇ ଦଦା କକା ବବା, ଭେଇ ଦଦା କକା ବବା, ମାନବ ଟିକେ ବୋଲ, ହରି ନାମେ ସବେ ଗାଏ ହରି ହରି ବୋଲ। ସେ ବୁଆ କକା ମାନକୁ ବି ମୁଡ଼ିଆ ହେ। ତାରପରେ ଛୁଆ ମାନେ ଅଛନ୍, ଇମାନେ କାଁ ବୋଲୁଥିବେ, ନାଇଁ, ଇ କବି ହେଇଥିଲା ଯେ ମୋର୍ ମାକେ ହୁଲୁହୁଲି ଦେବା ହେଲା, ମୋର୍ ବୁଆକେ ହରି ବୋଲ, ଆମର୍ ମାକେ ସ୍କୁଲର ମିଲ୍ ନିକଲ ଛୁଲେ। ଛୁଆ ମାନେ ଭବିଷ୍ୟତ, ସେଥିର୍ ଲାଗି ଛୁଆ ମାନକୁ କହେମି, ଆରେ ସାନ୍ ସାନ୍ ଛୁଆ ମାନଙ୍କର ପଡ଼ିଗଲା ପାଲି, ତମକୁ ସାହା ହେଇଥିବେ ପ୍ରଭୁ ବନମାଳୀ, ତୁମର ବିନା ତିଲେଇ ମାଲଟା ଲାଗେ ଖାଲି ଖାଲି। ଏ ଯେତେ ଅଛ ଛୁଆ ପୁତା ସବେ କିଛି କରି ମାର ତାଲି। ଏନ୍ତା ତାଲି ଟିକେ ଟିକେ ପଡୁଥିବାର କଥା। ଆପଣ ମାନଙ୍କର ତାଲି ଆମର ଲାଗି ଭାତ ଥାଲି, ତମର ମାନଙ୍କର ଗେଲ ଆମର ଲାଗି ରେହର ଦେଲେ ବୋଲୁଛେ। ସେଥିର୍ ଲାଗି କବିର ସମ୍ପତ୍ତି ତାଲି ହେ। କିଶୋର ଆଜ୍ଞା ବି କହୁଥିଲେ ଯେ ସବୁ କର୍ମି ବୋଲେ କିଛି ନାଇଁ କରେ ହେତା ନାଇଁ ନେତା, ଯେ ଇକୁଲେ ନାଇଁ କି ସେକୁଲେ ନାଇଁ ତାହାକେ ବୋଲସୁ ଜନତା, ଯେ ବିନ୍ ପଢ଼ି କରି ଦେଶକେ ଚଲଉଛେ ହେଟା ଏ ରାଜନୀତିଆ, ଯେ ପଢ଼ି କରି ବି ବେକାରୀ ବୁଲସି ହେଟା ଆମର ପଢ଼ା ଛୁଆ, ଯେ ଅସତ୍ କେ ବି ଯାହା ବି ଆଜ୍ଞା, ଫଟୋ ଟେ ଘିଚି ଆଇଲେ। ଆଜ୍ଞା ଜୁହାର। ଏନ୍ତା ଫଟୋ ଗୁଟେ ଘିଚୁ ତ ବହୁତ ମନ ଲାଗଲା କି ସେ ଦେଖ ନା, ଡ୍ରୋନ ବାଲା କେନ୍ତା ହତ୍ୟା ବାଗିଟା ଗୁଟେ ଆନଛି। ଯେତେବେଲେ ମହାରାଜ ହେଲେ କି ହେଲିକପ୍ଟର ବାଗି ଉଡ଼େ ଆନେ, କିନ୍ତୁ ଯେତେବେଲେ ଆମେ ଆଇଛୁ, ଡ୍ରୋନ ତ ଡ୍ରୋନ, ସେ ଲାଇଟ୍ ସେ ଉଡ଼ି ଦିଅ। ମୋର ଯଦି ଭାଇ ଆବାଜ ମୋର ଡାକି ଦଉଛେ, ଆ, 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 କୁରୁ, କୁରୁ। ନାଇଁ ଆସ। କବିତାଟେ କହେମି, କବିତା ମା ମାନଙ୍କର ଲାଗି। ଦୁନିଆ ଥି ସବୁ ଜାଗାନୁ ଯେନ ଗେଲ ଝଗଲ, କେସ୍ ପାତି, ଯାନ ଯାନ ବି ଝଗଡ଼ା ଆସି, ସବୁ ନି କେନ୍ସି ନା କେନ୍ସି କୋଣେ ଗୁଟେ କାରଣ ଥିସି, ସେଟା ହଉଛେ ମଦ। ସେ ମଦ କେ ନେଇକରି ମୋର୍ କବିତା ମୁଇଁ ପରିବେଷଣ କରମି, ଅନୁରୋଧ କରମି। ସୌନ୍ଦର୍ଯ୍ୟମଣ୍ଡିତ କରିବା ପାଇଁ ଆମେ ପାଇଛୁ ଆମ ଗହଣରେ ନିହାରିକା ଗିରି, ଯିଏକି ହାଇକୋର୍ଟ ଆଡଭୋକେଟ ଭାବରେ ପ୍ରସିଦ୍ଧି ଅର୍ଜନ କରି ପ୍ରତ୍ୟେକ କାର୍ଯ୍ୟକୁ ଅତି ସହଜରେ ସମ୍ପାଦନ କରିପାରିବା ଏକ ମୂର୍ତ୍ତି ନେଇକି ଆମ ବିଜୁ ଯୁବ ଜନତା ଦଳର ହେଇଥାଇପାରେ, କିନ୍ତୁ ଆପଣଙ୍କର ଲାଗି, ମୋର୍ ଅଞ୍ଚଳ ଲାଗି, ମୋର୍ ଏରିଆର ମୁଇଁ ଆପଣଙ୍କର ଟୁକେଲ, ଆପଣଙ୍କର ଝିଅ ମୁଇଁ। ହଁ, ଆଜି ପ୍ରଥମ ଥର ଏଇ ମଞ୍ଚକେ ମୁଇଁ ଠିଆ ହେଇକରି ଆସିଥାଇପାରେ, କିନ୍ତୁ ମୋର୍ ଅଞ୍ଚଳ, ମୋର୍ ଏରିଆ ସାଙ୍ଗେ ଦୀର୍ଘ ଦିନ ହେଲା ମୁଇଁ ଜଡ଼ିତ ଅଛେଁ। ସବୁ ଟାଇମରେ ମୁଇଁ ମୋର୍ ଅଞ୍ଚଳର ଲୋକ୍ ଯେତେବେଲେ ଯିଏ ଯାଇଛନ୍ କଟକ ଭୁବନେଶ୍ୱରକେ, ସବୁ ଟାଇମରେ ମୁଇଁ ତାକର୍ ସାଙ୍ଗେ ମୋର୍ ପ୍ରଫେସନକେ ଛାଡ଼ି କରି ଠିଆ ହେଇଛେଁ ତାକର୍ ସାଙ୍ଗେ ମୁଇଁ। ଆପଣମାନେ ଯେତେବେଲେ ଯିଏ ବି କାହାର ଯେତେବେଲେ ହେଲ୍ଥ କେସ୍ କିଛି ହେଇଛେ, ବଡ଼ ମ୍ୟାଟର ଇସ୍ୟୁ ହେଇଛେ, ଯେତେବେଲେ ମୋର୍ ନଜରକେ ଆଇଛେ କିମ୍ବା ମୋର୍ କାନ୍‌କେ ଆଇଛେ ଯେନ୍ଟା କି ମୋର୍ ଅଞ୍ଚଳ, ମୋର୍ ଏରିଆରୁ କିଏ ଗୁଟେ ଆସିଛନ୍, ସେ ଟାଇମରେ ମୋ ପ୍ରଫେସନକେ ନାଇଁ ଦେଖିକରି ସାଙ୍ଗେ ସାଙ୍ଗେ ଯାଇକରି ତାକର୍ ପାଖେ ପହଞ୍ଚିଛେଁ। ଇଟା ଆଜ୍ଞା ମୋର୍ ମା ବେନ୍ ଲାଗି ଯେନ୍ ଦରଦ ଅଛେ ବୋଲିକରି ମୁଇଁ ତାକର୍ ସାଙ୍ଗେ ଯାଇକରି ଠିଆ ହେଇଛେଁ। ତ ଯେନ୍ଟା ମୋର୍ ପାର୍ବତୀ ମାମା କରୁଥିଲେ, ସେ ଜୀବନ ଥିବାର ଯାଏଁ ମୋର୍ ଅଞ୍ଚଳ, ମୋର୍ ଏରିଆ ଲାଗି ସବୁ ଟାଇମରେ ସେବାର ମୂର୍ତ୍ତି ହେଇକରି ସମସ୍ତଙ୍କର ସାଙ୍ଗେ ଠିଆ ହେଇଛନ୍। ତ ତାର୍ ଯେତେବେଲେ ମୁଇଁ ପରିବାରରୁ ତାର୍ ନାତେନ୍, ତ ଆଗାମୀ ଦିନରେ ବି ଇ ଜିନିଷଟା ମୁଇଁ ସବୁବେଲେ ଆପଣମାନଙ୍କୁ ନେଇକରି ଜାରି ରଖମି। ଏତେ ସବୁ ମା ଭଉଣୀ ଯେନ୍ ଆସିଛନ୍ ଆଜି, କୁହାଯାଏସି ନାରୀ ଶକ୍ତିରୁ ବଡ଼ ଶକ୍ତି କିଛି ନାଇନ। ଆଜି ମୁଇଁ ତାଙ୍କୁ ଦେଖିକରି, ମାମାକେ ଦେଖିକରି ଆଜି ମୁଇଁ ଇ ଜାଗାରେ ଅଛେଁ, ଯେ ନାଁ କମେଇଛେଁ, ଯାହା କରିଛେଁ। ତ ମୁଇଁ ବି ଚାହେଁମି ଯେ ଆପଣମାନେ ବି ସମସ୍ତେ ଗୋଟେ ପାର୍ବତୀ ଗିରି ହଉନ୍, ସମସ୍ତେ ଆଗକେ ବଢ଼ୁନ୍ ଓ ସମସ୍ତେ ମିଶିକରି ଆଗକେ କେନ୍ତା କରି ବଢ଼ମା ଯେ ଇଟା ଚିନ୍ତା କର୍ମା। ହଁ, ଯୁବପିଢ଼ିକୁ ମୁଇଁ ଆଉ ଗୋଟେ କଥା କହେମି ଯେ ଠିକ୍ ଅଛି, ଆମେ ପାଠ୍ ପଢ଼ମା, ବହୁତ ପାଠ୍ ପଢ଼ମା ଆଜ୍ଞା। ଦେଶରେ କାଣା ବିଦେଶରେ ବି ଆମେ ଯିମା, ନାମ କମାମା, ତାର ସାଙ୍ଗେ ସାଙ୍ଗେ ଚାକିରି କର୍ମା। ବର୍ତ୍ତମାନ ଆମେ ହେ ଭିତରୁ ପଲେଇ ଆଇଲୁ, କାଁ କରି ବେଲେ ଲୋକ୍ ବି ବିତେଇ ଯାଉଛନ୍ ହେଥିର୍ ଲାଗି। ବେଲେ ରଞ୍ଜିତ ଦାଦା ଘରର୍ କବି ସମ୍ମିଳନୀ ବେଲେ କବିମାନଙ୍କୁ ଡାକିଥିଲେ, ତ ତାକର୍ ସଲା ବେଲେ ରଞ୍ଜିତ ଦାଦା ଯିବେ ଆମର୍ ଘରକେ, ସେଥିର୍ ଲାଗି ଇଟା ସମସ୍ତେ ବାହାରଲୁନ ଘର୍ ଯିବାର୍ ଲାଗି। ଦାଦା ବାଇକ୍ ନେଇ ଯାଇଛନ୍ ଇଆଡ଼କେ ବାପା ସାଙ୍ଗେ, ଆସଲେ ଆମେ ଘର୍ ଯିମୁ। ଆଉ ଦେଖିପାରୁଥିବେ ଭିଡ଼ କେନ୍ତା ହଉଛେ ଯେ। ତ ଯାଏସୁଁ ଘରକେ ଆରୁ ଆପଣମାନଙ୍କୁ ଦେଖାମୁ। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡିଓରେ।